ସୋ ହେଲୋ ଗାଇସ୍, ସବକୁ ମୋର୍ ଜୁହାର। ଆଉ କେନ୍ତା ଅଛେ ସଭେ? ମୁଇଁ ଭଲ୍ ଅଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଚલો କାହିଁ ଯାଉଛେ। ଇଟା ଆମେ ବାହାରିଲୁ ବାମରା। ଦେଖ ରାସ୍ତା ବର୍ଷା ଦେଇଥିଲା। ଇଟା ବାହାରିଲୁ, ଆମେ ଦୁଇ ଲୋକ ଯାଉଛୁଁ ବାମରା। ଇଟା ଆମର୍ ଫୁଟବଲ୍ ଫିଲ୍ଡ। ଆଉ ଦେଖିବ ଟିକେ ମତେ ନି ଦେଖା ଗେଲ୍ ଲାଗୁଛନ୍, ମତେ ନି ଦେଖା ବୋଲିକି କହୁଛନ୍। ଆଉ ଚલો ଆଗେ ଆଗେ ଦେଖାବି। ଇଟା ଆମର୍ ଜଙ୍ଗଲ ରାସ୍ତା, ଦେଖ କେତେ ପାଏନ୍ ଅଛେ। ବର୍ଷା ଥି ତ ଖାଲି ପାଏନ୍ ପାଏନ୍ ଥିଲା। ହେଲେ ଫେର୍ ଯାଇଥିଲୁ ଆମେ ଜଙ୍ଗଲ ବାଟେ। ଦେଖ କେତେ ଲେଖା ପାଏନ୍ ଗୁରା ଅଛେ। ମତେ ଯେ ଡର୍ ଲାଗୁଥିଲା। ଆଉ ଜଙ୍ଗଲ ବାଟେ ବାଟେ ଗଲୁ। କାଦୁଅ ଦେଖିକିରି, ପାଏନ୍ ଦେଖିକିରି ଡର୍ ଲାଗୁଥିଲା। ମୁଇଁ ଟିକେ ଦେଖେଇ ହେଇଗଲି, କେନ୍ତା ଦିଶୁଛେ ଦେଖ। ଟିକେ ପଥର୍ ଦେଖ କେନ୍ତା ଅଛେ ଯେ ରାସ୍ତା ଥି। ହେଲେ କାଏଁ ନି ପଡ଼ବ। ଏଟା ପାଏନ୍ ତରା ତରା ନଉଛନ୍ ଯେ ହେଲେ ଫେର୍ ମତେ ଡର୍ ଲାଗ୍ସି, ସ୍ଲିପ୍ ହେବା ଲେଖା ଲାଗ୍ସି ମତେ। ଡରସି ମୁଇଁ ବେଲେ ହଲୁଛି କହେସନ୍ ମତେ, ଗାଏଲ୍ ଲାଗ୍ସନ୍। ଆଉ ଇଟା ଦେଖ କେତେ ପାଏନ୍ ଯେ, ଆଉ ଇଟା ବୁରୁଡିହି ରାସ୍ତା ପହଞ୍ଚି ଗଲୁନ। ଏ ବୁରୁଡିହି ରାସ୍ତାରେ ଦେଖ କେତେ କାଦୁଅ ପାଏନ୍ ଅଛି ଯେ, ପୁରା ମାଏଟ୍‌ଟା ପୁରା କାଦୁଅ ହେଇଯାଇଛେ। ଦେଖ, ଡରୁଛେ ମୁଇଁ ଏଥି ଯିବାର୍ ଲାଗି। ବେଲେ ତାମାନେ ଉତୁର୍ ବୋଲଛନ୍, ମତେ ଗାଲି ଲାଗୁଛନ୍। ମୁଇଁ ନି ଉତୁରବାର୍, ହେଲେ ଫିର୍ ପଲେଇ ଗଲୁ ଆଗକେ। ଇଟା ହଉଛେ ବୁରୁଡିହି ରାସ୍ତା ଦେଖ। ଆଉ ଇଟା ଗଲୁ ଆମେ ବାମରା ମେନ୍ ରୋଡ୍ ଧରଲୁ। ରେ ଚାଲନୁ, ଚଲ, କାଣା ଘିନି ଯାଉଛୁଁ ଦେଖାବି ତୁମକେ, କାଣା କାଣା ଘିନିଲି। ବର୍ଷା ତ ଟିକେ ଟିକେ ଦଉଥିଲା ଟୁପୁର୍ ଟୁପୁର୍। ଆଉ ଗାଡ଼ି ହେତେ ନି କୁଦାଅ ଆଟେ କହିଲି ବେଲେ କେତେ ଆଟେ କୁଦୁଛନ୍ ଦେଖ। ମନା କରୁଥିଲି ହେଲେ ଫିର୍ ନି ଶୁଣୁଥିଲେ, ମତେ ଡର୍ ଲାଗ୍ସି କହିଲେ ଫିର୍। ଆର୍ ଯିବାର ବେଲେ ତାଙ୍କେ ଟିକେ ଭିଡିଓ କରିଦେଲି ଦେଖ, ନି ଦେଖି ଖୋଜୁଥିଲେ। ଏଇଟା ଦେଖ, ଯାଉଛୁଁ। ଆଉ ଇଟା ପହଞ୍ଚି ଗଲୁ ବାମଡ଼ା। ଇଟା ରାମଦାସର ଦୁକାନ। ଟିଫିନ୍ ଗୁଟେ ନେବାର ଥିଲା, ଦେଖା କହିଲି ବେଲେ ପୁର୍ନା ପୁର୍ନାଟା ବହରାଲା। ବେଲେ ଅଲଗାଟା ଦେଖା କହିଲି ବେଲେ ପୁଛି ପୁଛା କରି ଦେଖଉଛେ ଇଟା। ଦେଖଲୁ ତିନ୍ ଚାରଟା, ଆଉ ଫାଇନାଲି ଆମେ ତାକେ ଦେଖ କେନ୍ତା କରୁଛନ୍। ନି ଦେଖ ଇ ଭିଡିଓକେ ବୋଲୁଥିଲେ ଯେ ମୁଇଁ ଦେଖେଇ ଦଉଛେଁ। ଦେଖ, ତିନ୍ ଚାରଟା ଦେଖଉଛନ୍ ନାପନୁ, ଆଉ ଫାଇନାଲି ଗୁଟେ ପସନ୍ଦ କଲୁ ଇଟାକେ, ବେଲେ ନେଇକିରି ପଲାନୁ, ପଇସା ପୁଇସି ଦେଲୁ ଆଉ ଚଲ କହିଲୁ। ଆଉ ଫିର୍ ଆଉ ସାମାନ ଘିନବାର୍ ଥିଲା। ଦେଖାବି ଚଲ କାଏଁ କାଏଁ ସାମାନ ଘିନବାର୍ ଥିଲା ଯେ। ଇ ଦୁକାନନୁ ସେ ଦୁକାନ, ସେ ଦୁକାନକେ ସେ ଦୁକାନକେ ନେଲେ ଗାଲି ହେସନ୍। ଯେନେ ଘିନବୁ ଗୁଟେ ଠାନେ ଘିନବୁ କହେସନ୍। ବେଶୀ ବେଶୀ ଦେରି ଦେରି ଖାଡ଼ା ହେଇଥିଲେ ଗାଲି ହେସନ୍ ମୋର୍ ସଙ୍ଗେ। ତୁଇ ନି ଆଇବୁ ମୋର୍ ସଙ୍ଗେ କହେସନ୍। ହେଲେ ଫେର୍ କାହିଁ ଯିବେ, ମୁଇଁ ଟିକେ କମିଆ, ନେଲି ଷ୍ଟେସନାରୀ ଦୁକାନ ଯେ ସେ ଲୋକଟା ନି ଥାଇ। ବେଲେ ଫିର୍ ଚଲ ଅଲଗା ଦି ଯିମା କହେଲି, ଆଉ ଫିର୍ ପଲେଇ ଗଲୁ। ଏଇଟା ହେଲା ବିଜୁ ଛକ୍। ବିଜୁ ଛକ୍ନୁ ଆମର୍ ଗାଡ଼ିକେ ଟିକେ ଭୁକ୍ ଭୁକ୍ ଲାଗୁଥିଲା ବେଲେ ନେଲୁ ତାତେ ଟିକେ, ଆଉ ପେଟ୍ରୋଲ ଭରିଦେଲୁ, ତାର୍ ପେଟ୍ ଭରିଗଲା। ବେଲେ ଫିର୍ ଆଇଲୁ ବସିକି। ବାମରା ଆଇଲେ ତ ମତେ ଟିକେ କିଛି ନି ଖାଇଲେ ଭଲ୍ ନି ଲାଗେ। ଜାଣା ହେଲେ ବି ଟିକେ ଖାଇବି କହେସି। ଆଉ ଏଟା ଦେଖ ମ୍ୟାଡ଼ାମ୍ ଗୁରାକେ। ଆଉ ଏଟା ମତେ ଚପଲ ଘିନିଦେବୁ କହିଲେ ବେଲେ ଚଲ ତନେ ଘିନିଦେବି କହିଲି। ଆଉ ଏଟା ଦେଖ ଚପଲ ଦୁକାନ ଆଇଛୁଁ। ଆଉ ଏଟା ଗୁଟେ ମନ କରିଛନ୍ ଚପଲ। କେତେ ଖୁସ୍ ହେଇଯାଉଛନ୍ ଦେଖ, ଚପଲ ଘିନି ଦଉଛେଁ ଯେ, ଆଉ ମତେ ଗୁଟେ ଘିନି ଦିଅ କହିଲେ ନି ଘିନି ଦିଅନ୍। ଘିନି ଦଉଛେଁ ତାଙ୍କେ ଚପଲ ବେଲେ ପୁରା ଖୁସ୍ ହେଇଯାଉଛନ୍ ଦେଖ। କେତେ ଖୁସ୍ ଅଛନ୍ ଯେ କେନ୍ଟା ନେବି କହିକିରି ଫାଇନାଲି ଇଟା ତାଙ୍କେ ମନ୍ ଲାଗଲା କେଁ ବେଲେ ଇଟାକେ ନେଇକିରି ଚାଲନୁ ଇ ଦୁକାନନୁ। ତାର୍ ବାଦ୍ ଚଲ କାହିଁ ଯିବି ଯେ ଫିର୍ ଦେଖାବି। ଇଟା ହଉଛି ବାମରା, ଇଟା ମଡେଲ ପବ୍ଲିକ ସ୍କୁଲ। ଏଟା ଚଲ, ଚିକେନ୍ ଟିକେ ନେମା ବୋଲୁଥିଲୁ, ବର୍ଷା ପାଗ ହେଇଥିଲା ବେଲେ। ତାର୍ ବାଦ୍ ଚିକେନ୍ ଦୁକାନ ଖୁଲା ନି ହେଇଥାଇ ବେଲେ ଚଲ କୋଲକାତା ବଜାର ହେଲେ ଢୁକୁ, ନାଇଟି ଦୁଇଟା ନେବି କହିଲି। ଆଉ ଗଲୁନୁ, ଏନେ ଢୁକଲୁ, ଆଉ ଦେଖାବି ଚଲ ନାଇଟି ଡ୍ରେସ୍ ମାନେ କେନ୍ତା କେନ୍ତା ଅଛେ ଯେ। ଦେଖ, ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଅଛେ। ଡ୍ରେସ୍ ଗୁରା ଛୁଆମାନଙ୍କରୁ ନେଇକିରି ବଡ଼୍ ତକର୍। ବଢ଼ିଆ ବଢ଼ିଆ କୁର୍ତ୍ତି ଗୁରା ରଖସନ୍ ପୁରା। ଯେନ୍ତାଟା ଖୁଜବ ହେନ୍ତାଟା ମିଲିଯିବା ଇ କୋଲକାତା ବଜାରେ। ଆଉ ମତେ ଭଲ୍ ଲାଗଲା ଦୁଇଟା ନାଇଟି, ବେଲେ ମୁଇଁ ଦୁଇଟା ନାଇଟି ନେଇକିରି ପଲାଲି। ଇଟା ଦେଖ। ଆଉ ଫିର୍ କିଛି ସାମାନ୍ ଗୁଟେ ପାସୁରି ଦେଇଥିଲୁ ବେଲେ ଚଲ ଯିମା ଆନି ଯେ କହେଲି ମାର୍କେଟ। ଇଟା ରାସନ୍ ସାମାନ୍ କହ ତ, ବେଲେ ଇଟା ରାସନ୍ ସାମାନ୍ ଘିନବାର୍ ଲାଗି ଆଇଲୁ। ଆଉ ଇଟା ଘିନି ପକାଲୁ, ଏତେ ବସ୍ତାତେ ଭରି ପକାଲୁ ହେଲା ବସ୍ତେ। ଆଉ ଚାଲ ଏଛେନ୍ ଘର୍ ଯିମା। ଇଟା ବାହାରି ଗଲୁ ଏଛେନ୍ ଘର୍। ଘର୍ ଯିମୁ ଏଛେନ୍। ଇନେ ଆଇଲୁ, ଘରର୍ ଲାଗି ଟିକେ ନେଇ ଯିବି କହେଲି ଚଉମିନ୍, ଆଉ ଏନେ ଚଉମିନ୍ ଘାଣ୍ଟି କହେଲି। ଆଉ ମୁଇଁ ଯାଇଥିଲି ମୋମୋସ୍ ଆନି, ଆଉ ଇନେ ମୋମୋସ୍ କିନଲି ଆଉ ଆଇଲୁ ଫିର୍ ଘର୍। ଘର୍ ଆଇବାର୍ ବାଟେ ବର୍ଷା ଦଉଥିଲା ଟିକେ ଝୁପୁର୍ ଝୁପୁର୍ କହ ତ। ଇ ବୁଢ଼ା ବୁଢ଼ୀକେ ଦେଖ କେନ୍ତା ଯାଉଥିଲେ ଯେ। ବର୍ଷାତେ ଦେଖ କେନ୍ତା ଦିଶୁଛେ ଇଟା, ବର୍ଷା ପାନି ଟିପୁଥିଲା। ଆଉ ତାଙ୍କେ ଟିକେ ଦେଖ ଦେଖ କହୁଥିଲେ ବେଲେ ଗାଲି ହଉଥିଲେ ମୋର୍ ସାଙ୍ଗେ, ନି ଦେଖା ମତେ କହୁଥିଲେ। ବର୍ଷାତେ ଦେଖ ଇଟା ଅଲଗା ଅଲଗା ବୋଲୁଥିଲେ, ହସୁଥିଲେ ଯେ ମୁଇଁ ନି ଅଲଗଉଥାଇ। ଯାଇଥିଲୁ ଇଟା ବୋଲେ କେନ୍ତା ବର୍ଷା ଦଉଥିଲା ଦେଖ, ମୁଇଁ ତ ଭିଜୁଥିଲି, ତାପରେ ଫିର୍ ଭିଜୁଥିଲେ, ଆଏଖ୍ ଉକା ଜଲି ଯାଉଥିଲା। ଇଟା ଦେଖ ବର୍ଷାଥି କେନ୍ତା ରୋଡ୍‌ଟା ବି କେନ୍ତା ଚକ୍ ଚକ୍ ହଉଛେ। ଆଉ ଇ ଗାଡ଼ି ବାଲାଟା ଗୁଟେ ଚଘେଇଥିଲା ଯେ ଚଢ଼ି ନି ପାରୁଥିଲା, ତାର୍ ପଛ୍ ପଛ୍ ଯାଉଥିଲୁ ଯେ କେତେ କୁହୁରି କୁହୁରି ଯାଉଥିଲା ଗାଡ଼ିଟା ପୁରା। ଟିକେ ବି ସ୍ପିଡ୍ ନି ଯାଉଥିଲା, ମତଲବ୍ ଚଢ଼େନ୍ ଥିଲା ନା ବେଲେ ନି ଯାଇ ପାରୁଥିଲା ସେ ଗାଡ଼ି, ସେଥି ଭାଗ୍ଲା। ଆମେ ଫିର୍ ଆଇଲୁ ଜଙ୍ଗଲ୍ ବାଟେ। ଦେଖ ଫିର୍ ରାସ୍ତାଟା ଦେଖିକିରି ଡର୍ ଡର୍ ଲାଗିଯିସି। ବର୍ଷା କେନ୍ତା ଠିପୁଛେ ଯେ ପାଏନ୍ଥି ଦେଖ ଦିଶୁଛେ। ସେ ପୁରା କାଦୋ କାଦୋଥି, କାଦୋ କାଦୋଥି ଖାଲି ନେସନ୍ ଦେଖ। ମନା କଲେ ଶୁନତ୍ ନି, କାଦୋଥି ଖାଲି ନେସନ୍ ଆଉ। ଇ ଲୋକକେ ଯେ ଡର୍ ଲାଗି ମରସି। ସେ ତାଙ୍କେ ଯେ କହେଲେ ବୁଝନ୍ତ ନି। ହେଲେ ଫିର୍ ଆଏଲୁ, ମୋର୍ ଦାଦାକେ ଦେଖ, ପଠାନ୍ କହେସୁଁ ଆମେ, ପୁରା ହେଲମେଟ୍ ପିନ୍ଧିଛେ ଲୁନା ଗାଡ଼ିଥି। ଆମେ ଦୁଇଟା ପୁରା ଖୁସ୍ ହେଇଗଲୁ। ଆଉ ଇଟା ଘର୍ ବାହାରଲୁ। ରାସ୍ତା ତ ଦେଖିକିରି କାନ୍ଦ୍ କାନ୍ଦ୍ ଲାଗିଯିସି। ଦେଖ, ଯାଉଛୁଁ ଇଟା ଘର୍। ଜଙ୍ଗଲ୍ ଜଙ୍ଗଲ୍ କେତେ ଦେଖାବେ ହେ ଜଙ୍ଗଲ୍ ଜଙ୍ଗଲ୍ କି ନା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ଏଟା ଗଲୁ ଗଲୁ ଦେଖ, ପୋକ୍ ଗୁଟେ ମତେ ଚାବି ଦେଇଥିଲା। ହେଲେ ପୋକ୍‌କେ ଟିକେ ଧରିକିରି ଦେଖିଦେଲି ତୁମକେ ମାନକେ। ଆଉ ଏଟା ପହଞ୍ଚି ଗଲୁ ଆମର୍ ଜଙ୍ଗଲ୍, ମତଲବ୍ ଫୁଟବଲ୍ ଫିଲ୍ଡ ଆମର୍ ଯେନ୍ଟା କି। ଆଉ ଏଟା ଆମେ ପହଞ୍ଚି ଗଲୁ ଆମର୍ ଘର୍ ବି। ଘର୍ ଦି ଆନିକିରି ଆଉ ଦେଖ ଏନେ ଅଛି, ଇନେ ଫେର୍ ଡୁଢ଼ା ଆମର୍ ଘର୍ ପାସି। ଫାଇନାଲି ପୁଚି ଗଲୁ ଆମର୍ ଘର୍, କମ୍ପ୍ଲିଟ୍ ନିହା କରୁଁ, ଅଧା ଅଧା ହେଇଛେ। ଆଉ ଦେଖ ଏଛେନ୍ ଏଟା ଉତରେଇଲୁ ଆଉ ସାମାନ୍‌କେ ବୁହେଇଦେଲି ତାଙ୍କେ। ତାପରେ ବୁହିକିରି ଗଲେ ଘର୍ ଦି। ବର୍ଷା ତ ଦେଇଥିଲା, ଏନେ ମୁଡ଼ି ଦେଲେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ମୋର୍ ଚ୍ୟାନେଲ୍।